Hello friends, good morning, Radhe Radhe. ମୁଇଁ ମୀନା ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଦୀପ ପ୍ରଧାନ ସମ୍ବଲପୁରୀ ବ୍ଲଗ୍‌କେ। ମୋର୍ ଭିଡ଼ିଓକେ ଯେନ୍ ମାନେ ନୂଆ ଦେଖୁଛନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରିଦେବେ। ଆରୁ ଯେନ୍ ମାନେ ମୋର୍ ନୂଆ ସବସ୍କ୍ରାଇବର୍ ମାନେ ଆଗର ଭିଡ଼ିଓ ମାନେ ବି ଟିକେ ଟିକେ ଦେଖିଦେବେ। ତ ଫ୍ରେଣ୍ଡସ୍, ଇଟା ସକାଲୁ ତ ରୁଟି ବନେଇଥିଲି, ସକାଲୁ ତ ରୁଟି ତରକାରୀ କରିଥିଲି, ଆରୁ ତରକାରୀ ଟିକେ ଅଧିକା କରିଦେଇଥିଲି। ତାରପରେ ଦାଏଲ୍ ରାନ୍ଧିଦେଲି, ଆରୁ ଏଟା ଟିକେ ଛୋଟ୍ ହେଇଯିବା ବେଲେ ଇଟା ଚଉଲ୍ ଲଗେଇ ଦଉଛେଁ। ଇହାଦେ ଇଟା ତରକାରୀ ପତର ରାନ୍ଧିଥିଲି ନ। ତ ଦେଖୁନ୍, ଇଟା ମୁଇଁ ଦାଏଲ୍ ଟିକେ କରିଦେଇଛେଁ, ମୁଗ୍ ଦାଏଲ୍ କରିଦେଇଛେଁ। ତାରପରେ ଇଟା ରୁଟି କରିଥିଲି, ତରକାରୀ ଅଧିକା କରିଦେଇଥିଲି, ଦୁଇଥର କେତେ କରମି ବୋଲିକରି। ଆରୁ ଇଟା ଭେଣ୍ଡି ଖଟା ଟିକେ କରିଦେଇଛେଁ। ତାପରେ ଇହାଦେ ଏଟା ଚଉଲ୍ ଲଗେଇ ଦଉଛେଁ, ଭାତ୍ ନି ରାନ୍ଧିଛେଁ ଇଟା। ଆର୍ ଫେନ୍ ଇହାଦେ ମାଛ୍ ବୋଇଲେ ଯେ ଛୋଟ୍ ମାଛ୍ ପାଏ ଇଟା ମୁଇଁ ରଖିଛେଁ। ଦେଖୁନ୍, ଇଟା ଚିଙ୍ଗିରି ଅଲଗା ବାଛି ଦେଇଛେଁ, ଆଉ ଇଟା ଛୋଟ୍ ଛୋଟ୍ ପୁଟିଆ, ସେ ନଡ଼େଇ କାଣା କାଣା ବୋଲସନ୍, ଇଟା ଅଲଗା ଧୁଇକରି ରଖିଛେଁ, ଆର୍ ଚିଙ୍ଗିରି ଗୁଡ଼ା ଦୁକେ ଅଲଗା ରଖିଛେଁ। ତ ଇଟାକେ ଇହାଦେ ମୁଇଁ କିନି ଭାଜି ଦେମି। ତ ଇହାଦେ ଇଟାକେ ମୁଇଁ ଭାଜି ଦେମି, ନି ରାନ୍ଧେନ, ଭାଜ ବୋଲଛନ୍ ଇମାନେ। ତ ଭାଜି ଦେମି ବେଲେ କଢ଼େଇକେ ପହେଲା ବସେଇ ଦେମା। ରାନ୍ଧି ସାରିଥିଲି ନ, ଫେନ୍ ମାଛ୍ ମାଛ୍ ବଲବାର୍‌କେ ଗୁଟେ ଦିନୁ ଛୋଟ୍ ମାଛ୍ ନି ଖାଇଥି, ତ ହେଥିର୍ଲାଗି ମାଛ୍ ଟିକେ ରଖି ପକାସି ବୋଇଲି। ଏଟା ଧୁଇ ଧୁଆ ଦେଇଥିଲି ସବୁ। ତ ଦେଖୁନ୍, ଏଟାକେ ଭାଜବାର୍ ଲାଗି ପହେଲା ତ ଏଟା କଢ଼େଇ ବସେଇଦେଲି ନ ମୁଇଁ, ଗ୍ୟାସ୍ ଅନ୍ କରି କରି। ତାରପରେ ଏଥିରେ ଏଟା ମୁଇଁ ଦଉଛେଁ ମାଛରେ। ଦେଖୁନ୍, ଅଦା ଲେସୁନ୍‌ର ପେଷ୍ଟ ଦେଇ ଦଉଛେଁ। ତାପରେ ଯେ ଏଟା ସୁରସୋ ବେସାର ଥିଲା, ତ ଏଇ ସୁରସୋ ବେସାରକେ ବି ଦେଇ ଦଉଛେଁ। ନୁନ୍ ଦେଇ ଦଉଛେଁ, ହଲ୍‌ଦି ଦେଇ ଦଉଛେଁ, ମିର୍ଚାକେ ଏଟା ଛୋଟ୍ ଛୋଟ୍ କରି କାଟିକରି ଦେଇ ଦଉଛେଁ। ଦୁଇଟା ମିର୍ଚାକେ ଦେଇ ଦଉଛେଁ। ତାପରେ ଦେଖୁନ୍, ଏଥିରେ ସେ ପାତଲଘଣ୍ଟାର ପାଉଡର ଯେନ୍ ବନେଇଥିଲି, ଏଟା ପାତଲଘଣ୍ଟା ତ ଅଛେ, ହେଲେ ପାଉଡର ଟିକେ ଦେଇ ଦଉଛେଁ ନ ଏଥି। ଦେଖୁନ୍, ପାତଲଘଣ୍ଟାର ପାଉଡର ଟିକେ ବାଗିର୍ ଦେଇ ଦଉଛେଁ। ତାପରେ କଢ଼େଇଥି ତେଲ୍ ଦେଇଦେମା। ଏଟାକେ ଦେଖୁନ୍, ଭଲ୍ କରି ଏନ୍ତା କରି ମିକ୍ସ କରି ଦଉଛେଁ। ତ ଦେଖୁନ୍, ଏଟା ଭଲ୍ କରି ମୁଇଁ ମିଶେଇ ଦେଲି ନ। ଆରୁ ଛୁଆମାନେ ରାନ୍ଧଲା ମାଛ୍‌କେ ଟିକେ ବେଶୀ ପସନ୍ଦ ନି କରନ୍, ଆଜ୍ଞା ପସନ୍ଦ କରସନ୍, ମୁଇଁ ବି ପସନ୍ଦ କରସି। ବାକି ହେଥିର୍ଲାଗି ଛୁଆମାନଙ୍କର ଲାଗି ବୋଲିକରି ଏଟା ଭାଜି ଦଉଛେଁ ସବୁକେ। ନାହେଲେ ସୁରସୋ ବେସାର ଝୋଲ୍ କଲେ ବି ବହୁତ ବଢ଼ିଆ ଲାଗ୍ସି। ଦେଖା ତ ଇଆଡ଼େ। ଆଉ ତେଲ୍ ଆମର ଗରମ ବହୁତ ହେଇଗଲାନ। ଚିଙ୍ଗ୍‌ରି କିନି ଫ୍ରେଣ୍ଡସ୍ ମାନେ, ଏଥିରେ ହଲ୍‌ଦି ନୁନ୍ ଟିକେ ଦେଇକରି ଭାଜି ଦେଇଥିମି ଯେ, ସୁରସୋ ବେସାର କର୍ମା ଟିକେ, ବରି ପକେଇ କରି, କଖାର୍ ବରି ପକେଇ କରି ଭଲ୍ ଲାଗ୍‌ବା। ଏଟା ଅଲଗା ଟିକେ ଭାଜିକି ରଖିଦେଇଥିମି। ତାପରେ ଦେଖୁନ୍, ଏଟା ମାଛ୍‌କେ ମୁଇଁ ବସେଇ ଦେଇଛେଁ, ଚିଙ୍ଗ୍‌ରିଥି ବି ହଲ୍‌ଦି ନୁନ୍ ଟିକେ ହେଟା ଦେଇ ଦେଇଛେଁ। ଆଉ ମାଛ୍‌କେ ଟିକେ ଟିକେ ଏଟା ଉଲ୍ଟେଇ ଦଉଛେଁ। ଏନ୍ତା କରି ଭାଜିଲେ ପଖାଲ୍ ଭାତେ ଭଲ୍ ଲାଗ୍‌ସି, ଶୁଖା ଭାତେ ବି ଭଲ୍ ଲାଗ୍‌ସି। ଦେଖୁନ୍, ଭାତ୍ ତ ଫୁଟୁଛେ ଏଟା। ଆଉ ଆମର୍ ମାଛ୍ ଭଜାଟା ଏନ୍ତା କରି ମୁଇଁ ଭାଜି ଦେଇଛେଁ। ବହୁତ ଟେଷ୍ଟି ଲାଗ୍‌ସି। ବାସି ପଖାଲେ ତ ନି କହୁନ, ଆହୁରି ବଢ଼ିଆ। ଏଟା ତ ମାଛ୍ ଭଜା ଦେଖାଲି ଆପଣମାନଙ୍କୁ, ହେଇ ଆସ୍ଲାନ। ଆଉ ଚିଙ୍ଗ୍‌ରିକେ ଟିକେ ଭାଜିକି ରଖିଦେମି, ବେଶୀ ନି ସେ, ବହୁତ କମ୍ ଅଛେ, ହେଲେ ଏଟାକେ ସୁରସୋ ବେସାର ଦେଇକରି ବରି ଦେଇକି ରାନ୍ଧମି। ତ ଆସ୍ଥା ଦୀକ୍ଷା ଗାଧି ଯାଇଛନ୍, ଆରୁ ଗାଧି କରି ଆସଲେ ଭାତ ନି ହେଇତେ, ଆର୍ ଟିକେ ଲାଗ୍ବା ତେଲ୍ ହେବାର୍ ଲାଗି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଦେଖୁନ୍, ଇଟା ପଇସା ଶୁଖୁଛେ, ପଇସାକେ ବି ଧୁଆ ହଉଛେ ଡେଟଲ୍ ପାଏନ୍ ଥି। କାଁ କର୍ମା, ଡେଟଲ୍ ପାଏନ୍ ଥି ପଇସାକେ ବି ଧୁଇ ଦଉଛୁଁ ଆର୍ ଶୁଖେଇ ଦଉଛୁଁ। ଦୀକ୍ଷା ଭୋକ୍ ଲାଗୁଛେ ବୋଲଛେ, ରଖି ଥୁଇ ନି ଦେବାର୍ ନ। ଭୋକ୍ ଲାଗୁଛେ ବୋଇଲେ ଆର୍ ରଖି ନି ହୁଏ ନ। ତାର୍ ଲାଗି ବାଢ଼ି ଦଉଛେଁ ଏଇଟା ମୁଇଁ। ଇଟା ଦୀକ୍ଷା ଏକା ମୋବାଇଲ ଧରିଛେ, କେନ୍ତା ଟିସ୍ ଦେମି? ଇ ମାଛ୍ ପୁଟିଆ ଧର ଖାଇବୁ କେଁ? ପୁଟିଆ ଖାଇବୁ କେଁ? ବେଲେ? ବେଲେ ଏନ୍ତାଟା ଖାଇବୁ କେଁ? କେନ୍ତାଟା ଖାଇବୁ? କଡ଼କଡ଼ାଟା। ଏନ୍ତା କଡ଼କଡ଼ାଟା? ହୁଁ। ଭାତ ଟିକେ କମେଇ ଦିଅ। ତ କେତେ ଦେମି ଦେ? ଏତ୍କି। ଏତ୍କି ନ? ଏତ୍କି ତ ଖାଇମି ନି। କେଁ ହେଲେ ନି ଖାଇବୁ? ଭଲ୍ ଏ। ମୁଇଁ ମାଛ୍। ଛୋଟ୍ ମାଛ୍ ଭଲ୍ ଏ ଯେ ଖାଇଲେ। ଦୀକ୍ଷା ଖାଇଲା ପରେ ଆମେମାନେ ବି ଖାଇ ଦେଇଥିଲୁଁ। ତାର୍ ପରେ ରେଷ୍ଟ ନେଲି ଟିକେ। ଆଉ ଇଟା 4 ବଜେ ଆଡ଼େ ଢୋକଲା ବନଉଛେଁ। ତ ଇହାଦେ ତ ରେଡ଼ି କରିଦେଇଥିମି, ଆରୁ ଅଧା ଘଣ୍ଟା ପରେ ଢୋକଲା ବନାମି 4:30 ବଜେ ଆଡ଼େ। ତ ଦେଖୁନ୍, ପହେଲା ତ ହେଟା ବେସନ୍ ଦେଇଦେଲି 2 କପ୍ ବାଗିର୍, ତାର୍ ପରେ ଦହି ଦେଇଦେଲି 1 କପ୍, ହଲ୍ଦି ଟିକେ ବାଗିର୍ ଦେଇଦେଲି, ନୁନ୍ ଟିକେ ବାଗିର୍ ଦେଇକରି ଭଲ୍ କରି ଏଟା ମିକ୍ସ କରିଦଉଛେଁ। ତାପରେ ଏଟା ସୁଜି 3 ଚାମଚ ହେବାର୍ ବାଗିର୍ ଦେଇଦେଇଛେଁ, ଆଉ ଚିନି ଟିକେ ଦେଇଦେଇଛେଁ, ଆଉ ତେଲ୍ ଦେଇଦେଇଛେଁ, 4 ଚାମଚ ଯାକ ହେବା ତେଲ୍ ଦେଇଦେଇଛେଁ, ଆଉ ଭଲ୍ କରି ମିକ୍ସ କରିଦଉଛେଁ। ଭଲ୍ କରି ମିକ୍ସ କରି କରି ଏଟାକେ ଅଧା ଘଣ୍ଟା ଲାଗି ଛାଡ଼ିଦେମା। ମୁଇଁ ଦହିର ଆରୁ ବେସନ୍ର ଢୋକଲା ବନଉଛେଁ ଏଟା। ଦହି ନି ଦେଇକରି ଆପଣମାନେ ଇନୋ ଦେଇ ପାରବେ, ଆଉ ଢୋକଲା ବନେଇ ପାରବେ। ଆଉ ଏଟା ଇଟଲି ଛାଁଚରେ ବି ବନଉଛେଁ ଫ୍ରେଣ୍ଡସ୍ ମାନେ। ତ ଇଟଲି ଛାଁଚରେ ହେଟା ତେଲ୍ ଟିକେ ଟିକେ ଲଗେଇ ଦଉଛେଁ, ଆରୁ ଇଟଲି ଛାଁଚର ଯେନ୍ ଡେକଚି ଥି ହେଟା ପାଏନ୍ ବସେଇ ଦେଇଛେଁ ଫୁଟବାର୍ ଲାଗି। ଆର୍ ଏନ୍ତା କରି ଆଜି ଢୋକଲା ବନାମା। ଡେକଚିରେ ବଲୁନ୍ ତ ପାଏନ୍ ଦେଇ ଦେଇଛେଁ ଫୁଟବାର୍ ଲାଗି। ତ ଦେଖୁନ୍, ଆଉ ହେଟା ମୁଇଁ ଜାଗାରେ ସୁଢ଼ା ଟିକେ ଦେଇ ଦେଇଛେଁ, ବନେଇଥିଲି ବେଟରରେ। ଅଧା ଘଣ୍ଟା ପରେ ଏଟା ଇଟଲି ଛାଁଚରେ ଏଟା ଦେଇ ଦେଇଛେଁ। ହେଟା ସୁଢ଼ା ଆଗରୁ ନି ଦେଇ, ଖାଇବାର୍ ସୁଢ଼ା ଯେନ୍ଟା। ଆଉ ତାପରେ ଇଟଲି ଛାଁଚରେ ଢୋକଲାର ଯେନ୍ ବେଟରଟାକେ ଦେଇ ଦଉଛେଁ। ଆପଣମାନେ ଚାହେଲେ ଏନ୍ତା ଟିଫିନ୍ ଡବା ଗୁଟେରେ ବି ତେଲ୍ ଲଗେଇ ଦେଇକରି, ଷ୍ଟାଣ୍ଡ ଦେଇକରି ବସେଇ ପାରବେ, ହେନ୍ତା କରି ବି କରସନ୍। ବାକି ମୁଇଁ ଏନ୍ତା କରି କରିଦଉଛେଁ। ଆଉ ସିଝବାର୍ ଲାଗି ଛାଡ଼ିଦେମା। ଇହାଦେ ଇଟା ଢୋକଲା ବସେଇ ଦେଇଛେଁ, ଇଟଲି ଛାଁଚରେ କରିଦଉଛେଁ ନ। କେନ୍ତା ହେବା ଯେ ଦେଖମା। ପହେଲା ଇଟଲି ଛାଁଚରେ କରୁଛେଁ ମୁଇଁ। ଆଉ ବହୁତ ଦିନ ଆଗରୁ ବି କରିଥିଲି ଢୋକଲା, ଯେନ୍ ଦିନ ମୁଇଁ ଭିଡ଼ିଓ ବନାଲି ନ, ଢୋକଲା ବିଲକୁଲ ନି ବନାବା। ଆଉ ବହୁତ ଦିନ ତଲେ ଘାଏ ବନେଇଥିଲି, ତ ଆଜିକା ଏନ୍ତା କରି ମୁଇଁ ବନଉଛେଁ, ତ ସେଥିର୍ଲାଗି ଟିକେ ସେୟାର କରସି ବୋଇଲି ଇଟଲି ଛାଁଚରେ। ତାପରେ ଦେଖୁନ୍, ଏଟା 15 ମିନିଟ୍ ପରେ ଖୁଲି ଦଉଛେଁ। ଆମର୍ ଢୋକଲା ରେଡ଼ି ହେଇଗଲାନ। ଆଉ ଏଟା ଚାମଚରେ ଟିକେ ପସେଇ ଦେଖୁଛେଁ, ତ ଚାମଚ ପୁରା ସଫା ଆସ୍ଲା, ତ ହେଇଯାଇଥିଲାନ। ତ ଏନ୍ତା କରି ମୁଇଁ କାଢ଼ି ଦଉଛେଁ ଏଟା ଖୁରି ଗୁଟେରେ। ଏଟାକେ ଫେନ୍ ପରଜିମା ସୁରସୁ ମିର୍ଚା, ମିର୍ସିଙ୍ଗା ପତର୍ ଦେଇକରି, ତ ହେଥିର୍ଲାଗି ଖୁରି ଗୁଟେରେ କାଢ଼ି ଦଉଛେଁ। ତାପରେ ଏଟା ଛୋଟ୍ ଡେକଚି ଗୁଟେ ହେଟା ବସେଇ ଦେଇଛେଁ, ହେଥିରେ ତେଲ୍ ଦେଇଦେଲି। ତାରପରେ ଏଥିରେ ସୁରସୋ ଦେଇ ଦେଇଛେଁ, ଟିକେ ଅଧିକା ସୁରସୋ ଦେବାର୍ ପଡ଼୍ସି, ଭଲ୍ ଦିସ୍ସି, ଭଲ୍ ଲାଗ୍ସି ବି ଏଥିରେ। ତ ମିର୍ଚାକେ ହେଟା ଦୁଇ ଦି ଫାଲ୍ କରି କରି ଦେଇଦେଲି, ଆଉ ମିର୍ସିଙ୍ଗା ପତର୍କେ କୁଟକୁଟି କରି କାଟିକରି ଦେଇଦେଲି। ଆଉ ଟିକେ ଭାଜି ହେଇଗଲା ଯେନ୍ତା ପାଏନ୍ 1 କପ୍ ବାଗିର୍ ଦେଇ ଦେଇଛେଁ। ଆଉ ପାଏନ୍ ଟିକେ ଫୁଟିଗଲା ଯେନ୍ତା ନୁନ୍ ଟିକେ ବାଗିର୍ ଦେଇଦେଲି। ଆଉ ଇହାଦେ ଇଟାକେ ଆମର୍ ଢୋକଲାରେ ପରଜି ଦେମା। ଦେଖୁନ୍, ଏନ୍ତା କରି ସବୁଆଡ଼େ ଦେଇ ଦେଇଛେଁ। ତାପରେ ଆମର୍ ଢୋକଲା ରେଡ଼ି ହେଇଗଲା। ତାପରେ ଏଟା ହଉଛେ ସନ୍ଧ୍ୟା ଟାଇମ୍। ତ ସେ ଯେନ୍ ଚିଙ୍ଗ୍‌ରି ଟିକେ ଥିଲା, ସେଟାକେ ସୁରସୋ ବେସାର୍ କର୍ମା। ଆର୍ ବେଲାର୍ ତରକାରୀ ପତର୍ ବି ଅଛେ, ତେଲ୍ ଯେନ୍ ତରକାରୀ ପତର୍ କରିଥିଲି, ଟିକେ ଟିକେ ଅଛେ, ଦାଏଲ୍ ଅଛେ ଆଉ ତରକାରୀ ଅଛେ, ଭେଣ୍ଡି ଖଟା ନାଇଁନ ଆଉ। ତ ହେଟା ସୁରସୋ ବେସାର୍ ଟିକେ କରିଦଉଛେଁ, ଯେନ୍ ଚିଙ୍ଗ୍‌ରି ଟିକେ ଭାଜ୍ଲାଟାକେ। ତ କଖାର୍ ବରି ହେଟା ଭାଜିକରି ତ ରଖିଦେଲି ତେଲ୍ ଟିକେ ଦେଇକରି। ଆଉ ହେଟା ସୁରସୋ ବେସାର୍ ବି ବାଟି ଆନିଛେଁ, ଜିରା ସୁରସୋ। କଞ୍ଚା ମିର୍ଚା ଆର୍ ଲେସୁନ୍‌କେ। ଆଉ ତେଲ୍ ଦେଇଦେଲି, ଉଇଲ୍ ଗୁଟେ କାଟିକରି ଦେଇଦେଲି। ଆଉ ସେଥିରେ ସେ ସୁର୍ଷୋ ବେସରକେ ଦେଇ ଦଉଛେଁ, ଉଇଲ୍ ଟିକେ ଭାଜି ହେଇଗଲା ଯେନ୍ତା। ତାପରେ କଲର୍ ଟିକେ ଭଲ୍ ଆଏବାର୍ ଲାଗି କଶ୍ମୀରୀ ଲାଲ୍ ମିର୍ଚ ପାଉଡର୍ ଟିକେ ଦେଇଦେଲି। ଆଉ ଏଥିରେ ହଲ୍ଦି ଟିକେ, ନୁନ୍ ଟିକେ ଦେଇ ଦଉଛେଁ। ତାରପରେ ଏଥିରେ ପାତଲ୍‌ଘଣ୍ଟା ଦୁଇଟାକେ କାଟିକରି ଦେଇ ଦେଇଛେଁ। ଆଉ ଭଲ୍ କରି ମିକ୍ସ କରି କରି ଟିକେ ସିଝବାର୍ ଲାଗି ଛାଡ଼ି ଦେଇଛେଁ। ଦେଖୁନ୍, ଇଟା ସେ ଚିଙ୍ଗ୍‌ରି କେତେ ଟିକେ ନ ହେଇଛେ, ବାକି ବରି ସାଙ୍ଗେ ମିଶେଇକରି ରାନ୍ଧମା, ଭଲ୍ ଲାଗ୍‌ବା। ହେଥିର୍ଲାଗି ବରି ଟିକେ ଅଧିକା ଦେଇ ଦଉଛେଁ, ଚିଙ୍ଗ୍‌ରି ବହୁତ କମ୍ ତ। ତାପରେ ଦେଖୁନ୍, ଇଟାକେ ଟିକେ ସିଝବାର୍ ଲାଗି ଛାଡ଼ିଦେମା ଇହାଦେ। ପାତଲ୍‌ଘଣ୍ଟା ଆମର୍ ସିଝିଗଲାନ, ଦେଖୁନ୍। ତାରପରେ ଏଥିରେ ଆମେ ବରିକେ ଲଗେଇଦେମା, କଖାର୍ ବରିକେ ଲଗେଇଦେମା। ଆଉ ଚିଙ୍ଗ୍‌ରିକେ ବି ଇହାଦେ ଲଗେଇଦେମା। ପାଏନ୍ ଟିକେ ଦେଇ ଦଉଛେଁ ଆରୁ ଲଗେଇଦେମି। ତାରପରେ ଦେଖୁନ୍, ଝୋଲ୍ ଟିକେ ମତେ କମ୍ ଭଲିଆ ଲାଗଲା, କେଁଥିର୍ ଲାଗି ବରି ଟିକେ ସୋକ୍ କରିନେସି ପାଏନ୍, ତ ସେଥିର୍ ଲାଗି ଆର୍ ଟିକେ ପାଏନ୍ ଦେଇ ଦଉଛେଁ ମୁଇଁ। ଆଉ ଫୁଟ୍ଲା ପରେ ପୁରା ସୁଖା ସୁଖା ହେଇଯାଏସି। ତ ଏଇଟା ସେ ଚିଙ୍ଗ୍‌ରିକେ ଲଗେଇ ଦଉଛେଁ, ଆଉ ବହୁତ ବଢ଼ିଆ ବାସ୍ନା ଦଉଥିଲା ଚିଙ୍ଗ୍‌ରି ଆର୍ ବରିର। ଦେଖୁନ୍, ଏନ୍ତା କରି ମୁଇଁ ଫୁଟବାର୍ ଲାଗି ଛାଡ଼ି ଦେଇଛେଁ। ଆଉ ଏଇଟା ଫୁଟିଗଲାନ ଆମର୍ ଚିଙ୍ଗ୍‌ରି ବରି ପାତଲ୍‌ଘଣ୍ଟା ବେସାର୍। ତାପରେ ଦେଖୁନ୍, କେତେ ବଢ଼ିଆ ଦିଶଛେ ଆଉ ବହୁତ ଟେଷ୍ଟି ଲାଗ୍‌ବା। ଯେ କୌଣସି କାରଣରୁ ଭିଡ଼ିଓ ଯଦି ଟିକେ ଭଲ୍ ଲାଗିଥିବା ବେଲେ ଲାଇକ୍ କରବାର୍ ବିଲକୁଲ ନି ଭୁଲବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରିଦେବେ। ଭିଡ଼ିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ତ ଫ୍ରେଣ୍ଡସ୍ ମାନେ, ଆମେ ଯାଉଛୁଁ ଖାଇବାର୍ ଲାଗି। ଆଜିର ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରିଦେସିନ। ଫେନ୍ ଦେଖା ହେମା ନେକ୍ସଟ ଭିଡ଼ିଓରେ। Bye bye.